Good morning friends, welcome back to my channel. ଆଜି ଚାଲୁନ୍ ଆମେ ଦେଖମା ଆମର୍ ସନ୍ଧ୍ୟାର ଗୁଟେ ବଢ଼ିଆ ସ୍ନାକ୍ସ ରେସିପି, ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାର ଫେମସ୍ ରେସିପି ଚନା ଦାଏଲ୍ ବରା, ଯେନ୍ଟାକେ କି ଆମେ ଦାଏଲ୍ ବରା ବି କହେସୁଁ। ତ ଚାଲୁନ୍ ରେସିପିକେ ଦେଖୁନ୍। ଇଟା ଦେଖୁନ୍, ମୁଇଁ ନେଇଯାଇଛେଁ 1 କପ୍ ଚନା ଦାଏଲ୍ ଆଉ ତାକେ 3-4 ଘଣ୍ଟା ଭିଜେଇ ଦେଇଛେଁ। ଏଛେନ୍ ତାକେ ମୁଇଁ ପାନିରୁ ଛାନି ଛାନିକିନା ଆମର୍ ଗ୍ରାଇଣ୍ଡର ଜାର୍ରେ ଦେଇଦେଲି ଆଉ ତାକେ ଆମେ ଗୁଟେ ଦରଦରା ପେଷ୍ଟଟେ ପ୍ରିପେୟାର କରିଦେମା। ଦେଖୁନ୍, ଯେନ୍ତା ମୁଇଁ ଦରଦରା କରି ପିସିଛେଁ, ପୁରା ଚିକନ୍ କରି ନାଇଁ ପିସବେ, ନାଇଁ ତ ଭଲ୍ ନାଇଁ ଲାଗେ। ତାପରେ ସେଥିରେ ଏନ୍ତା ଛୋଟ୍ ଛୋଟ୍ କାଟିକିନା ପିଆଜ୍ ଦେଇଦେମା, ଅଦାକେ ବି ଏନ୍ତା ଛୋଟ୍ ଛୋଟ୍ କାଟିକିନା ଟିକେ ଦେଇଦେବେ। ତାପରେ କଞ୍ଚା ମିର୍ଚା ଦେବେ, ଆପଣ ଯେତ୍କି ରାଗ୍ ଖାଉଥିବେ ସେ ହିସାବେ ଦେଖିକିନା କଞ୍ଚା ମିର୍ଚା ଦେବେ। ତାପରେ ଧନିଆ ପତରକେ ଟିକେ ଜହ କରିକିନା ଛୋଟ୍ ଛୋଟ୍ କାଟି ଦେଇଥିବେ ଆଉ ସେଟାକେ ଦେବେ। ତାପରେ ମେନ୍ ଜିନିଷ୍ ଗୁଟେ ଦେବେ, 1 ଚାମୁଚ ଜିରା। ଆଉ ଟିକେ ଫ୍ଲେଭର୍ ଲାଗି ସେଥିରେ ଆମେ ଗୁଟେ ପିଞ୍ଚ ବାଗିର୍ ଦେଇଦେମା ହିଙ୍ଗୁ। ହିଙ୍ଗୁ ଦେଲେ ସେଥିରୁ ତାର୍ ସ୍ମେଲ୍ ବହୁତ ବଢ଼ିଆ ଆଏସି। ତାପରେ ସେଥିରେ ଆମେ ଦେଇଦେମା ଆମର୍ ଟେଷ୍ଟ ହିସାବରେ ନୁନ୍। ଏଛେନ୍ ଦେଖୁନ୍, ଇ ସବୁକେ ମୁଇଁ ଚାମୁଚରେ କେତେ ବଢ଼ିଆ ସେ ମିକ୍ସ କରିଦେମି। ସବୁ ଜିନିଷ୍କେ ଭଲସେ ମିକ୍ସ କରିଦେବେ। ପିସଲା ବେଲେ ଟିକେ ଦରଦରା ରଖଲେ କାଁ ହେବା, ଯେନ୍ ଆମର୍ ଚନା ଦାଏଲ୍ ଟିକେ ଗୁଟା ଗୁଟା ରହେବା, ସେଟା ଖାଇଲା ବେଲେ ମୁହେଁ ଲାଗଲେ ବଢ଼ିଆ ଲାଗ୍ବା। ଏଛେନ୍ ଦେଖୁନ୍, ମୁଇଁ ଇଟାକେ କରେଇ ବସେଇ ଦେଇଛେଁ ଆଉ ତେଲ୍ ଦେଇ ଦେଇଛେଁ ଛାନବାର୍ ଲାଗି। ତେଲ୍କେ ବେଶୀ ଗରମ ନାଇଁ କରବେ, ଟିକେ ମିଡ଼ିୟମ୍ ହିଟ୍ ଥିବା। ଆଉ ଆମେ ଏଛେନ୍ ଯେନ୍ ପେଷ୍ଟ ବନେଇଥିଲା, ସେଟାକେ ଦେଖୁନ୍, ହାତେ ଏନ୍ତା ଗୁଲା ଗୁଲା ଟିକେ ନେଇକିନା ତାକେ ଏନ୍ତା ଫ୍ଲାଟ୍ କରବେ। ବେଶୀ ପତଲା ନାଇଁ କରବେ କି ବେଶୀ ମୋଟା ନାଇଁ କରବେ। ତାପରେ ତାକେ ଗରମ ତେଲରେ ଏନ୍ତା ଛାଡ଼ିଦେବେ। ଯେନ୍ ଇଟା ପକାଲା ବେଲେ ଏକା ସାଙ୍ଗେ ବହୁତଟେ ବରାକେ ନାଇଁ ପକାବେ, ନାହେଲେ ଏତାକେ ଯେତେବେଲେ ଆମେ ଉଲ୍ଟାମା, ସେତେବେଲେ ବରାଟା ଭାଙ୍ଗି ଯିବାର ଚାନ୍ସ ଥିସି। କାଏଁଯେ କି ଇ ବରା ବହୁତ କ୍ରିସ୍ପି ହେସି, ତ ଉଲ୍ଟାଲା ବେଲେ ପ୍ରାୟ ଭାଙ୍ଗି ଯାଏସି। ତ ତାକେ ଗୁଟେ ସାଇଡ଼୍କେ ଟିକେ ଭଲସେ ହେବାର୍କେ ଦେବେ, ତାର୍ ପରେ ଯାଇକରି ହିଁ ଉଲ୍ଟାବେ। ଆଉ ଏଟାକେ କରଲା ବେଲେ ପୁରା ମିଡ଼ିୟମ୍ ଫ୍ଲେମ୍ରେ ହିଁ କରବେ, କାଏଁଯେ କି ଦାଏଲ୍ଟା ଯେନ୍ତା ଭିତରୁ ଭଲସେ ସିଝି ଯିବା। ଗୁଟେ ସାଇଡ଼୍ ଦେଖୁନ୍, ସିଝଲା ପରେ ମୁଇଁ ଆର ସାଇଡ଼୍କେ ଉଲ୍ଟେଇ ଦେଇଛେଁ, ଆଉ ଇ ସାଇଡ଼୍କେ ବି ଭଲସେ ହେବାର୍କେ ଛାଡ଼ିଦେମି। ତାପରେ 1-2 ମିନିଟ୍ ପରେ ଫେର୍ ତାକେ ଉଲ୍ଟେଇ ଦେଲି। ଏଛେନ୍ ଆମର୍ ଚନାଟା ଭିତରୁ ଭଲସେ ସିଝି ଯାଇଛେ। ତ ଆମେ ଏଟାକେ ଏଛେନ୍ ଦୁଇ ତିନ୍ ଥର୍ ଖାଲି ଉଲ୍ଟେଇ ଉଲ୍ଟେଇକିନା ଭଲସେ ରେଡ଼୍ ବ୍ରାଉନ୍ କଲର୍ ଆସବାର୍ ତକ୍ ତାକେ ଛାନିଦେମା। ତେଲ୍କେ ପୁରା ବେଶୀ ଗରମ କରିକିନା ଇତାକେ ହାଇ ଫ୍ଲେମ୍ରେ ନାଇଁ ଛାନବେ, ନାହେଲେ ପୁରା ବ୍ରାଉନ୍ ହେଇଯିବା। ଦେଖୁନ୍, ଦୁହି ସାଇଡ଼୍ ଆମର୍ ହେଇଗଲାନ ବଢ଼ିଆ ସେ। ଏଛେନ୍ ଇତାକେ ମୁଇଁ ଏନ୍ତା ଛନା ଚଟୁରେ ବାହାର କରିଦଉଛେଁ ଆଉ ତାର୍ ତେଲ୍କେ ନିଝରେଇ ଦେମା। ରେଡ଼ି ହେଇଗଲା ଆମର୍ ପୁରା ବଢ଼ିଆ କ୍ରିସ୍ପି ଚନା ଦାଏଲ୍ ବରା। ରେସିପିଟା ଭଲ୍ ଲାଗିଥିଲେ ଲାଇକ୍ଟେ ସିଓର କରିଦେବେ, ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରିଦେବେ ଆଉ ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ସେୟାର କରିଦେବେ।